ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ଥମ୍ବନେଲ୍ ଦେଖିକରି ଆପଣମାନେ ସମସ୍ତେ ଗେସ୍ କରି ସାରିଥିବେନ ଯେ ବର୍ତ୍ତମାନ ମୁଇଁ କେନ୍ ଷ୍ଟେସନରେ ଅଛେଁ ଆଉ କେନର୍ କଥା କହେବାର୍ ଲାଗି ଚାହୁଁଛେଁ। ମୁଇଁ ଅଛେଁ ଆମର୍ ପୁରୁଣା କଟକ ରେଲୱେ ଷ୍ଟେସନରେ, ଯେନ୍ଟାକି ବୌଦ୍ଧ ଜିଲ୍ଲାର ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରରୁ ପାଖାପାଖି 30-32 କିଲୋମିଟର ଦୁରିଆ ଇ ରେଲୱେ ଷ୍ଟେସନଟା ବନୁଛେ। ଦେଖୁନ୍ ଷ୍ଟେସନ ବିଲ୍ଡିଂ, ଆଉ କେତେ ସୁନ୍ଦର ଭ୍ୟୁ ଆସୁଛେ। ଦେଖୁନ୍, ବ୍ୟାକ୍ ସାଇଡ଼ରୁ ଲାଗି ଲାଗି ପାହାଡ଼ ପୁରା। ବହୁତ ଖୁବସୁରତ, ଗୁଟେ ବହୁତ ବଢ଼ିଆ ଲୋକେସନରେ ଆମର୍ ଇ ବୌଦ୍ଧ ଡିଷ୍ଟ୍ରିକ୍ଟର ପୁରୁଣା କଟକ ରେଲୱେ ଷ୍ଟେସନଟା ବନୁଛେ। ମୁଇଁ ଆଗରୁ ଅନେକ ଥର ବି ଆପଣମାନଙ୍କୁ କହିଛେଁ, ଆମର୍ ବୌଦ୍ଧ ଜିଲ୍ଲାରେ ଟୋଟାଲ ସାତଟା ରେଲୱେ ଷ୍ଟେସନ ବନୁଛେ। ଆଉ ଦଶପଲ୍ଲା ସାଇଡ଼ରୁ ଯଦି ଆମେ ଦେଖମା, ଆରେଣୀଗଡ଼ ରେଲୱେ ଷ୍ଟେସନ ହଉଛେ ଆମର୍ ବୌଦ୍ଧ ଆଉ ନୟାଗଡ଼ ଜିଲ୍ଲାର ବର୍ଡ଼ରରେ ଥିବା ଷ୍ଟେସନ, ମାନେ ପହେଲା ଷ୍ଟେସନ, ଫାର୍ଷ୍ଟ ଷ୍ଟେସନ। ତାପରେ ଚାରଛକ ରେଲୱେ ଷ୍ଟେସନ ଆଉଛେ, ଆଉ ଚାରଛକ ରେଲୱେ ଷ୍ଟେସନର ଜଷ୍ଟ 7-8 କିଲୋମିଟର ପରେ ଆମର୍ ଇ ପୁରୁଣା କଟକର ରେଲୱେ ଷ୍ଟେସନ। ଆଉ ରେଲୱେ ଷ୍ଟେସନଟା ଆମର୍ NH 57ରୁ ଯେନ୍ଟା ପୁରୁଣା କଟକ ସହର ଦେଇକରି ଯାଇଛେ, ସେ ସହର ଠାନୁ ପାଖାପାଖି 2 କିଲୋମିଟର, ଆରାଉଣ୍ଡ 2 କିଲୋମିଟର୍ସ ଡିଷ୍ଟାନ୍ସରେ ଅଛେ। ଆଉ ଯଦି କହେମା ଷ୍ଟେସନ ପାଖେ, ଆମର୍ ରେଲୱେ ଷ୍ଟେସନ ଯେନ୍ ଜାଗାରେ ବନୁଛେ, ରେଲୱେ ଷ୍ଟେସନର ନିୟରେଷ୍ଟ ଭିଲେଜ, ଇଆଡ଼େ ଦେଖୁନ୍ ଗୁଟେ ଗାଁଟେ ଦିଶୁଛେ, ଆଉ ସେ ଗାଁଟା ହଉଛେ ରୁଗୁଡ଼ିପାଲି। ଇ ଗାଁ ପାଖେ ଏକା ଆମର୍ ଷ୍ଟେସନଟା ଚାରଛକ ସାଇଡ଼ରୁ ଯେନ୍ଟା ଏଣ୍ଟ୍ରି ପଏଣ୍ଟ ହେବା ଷ୍ଟେସନର, ସେ ଜାଗାରେ ରୁଗୁଡ଼ିପାଲି ଗାଁଟା ଅଛେ। ଆଉ ଦେଖୁନ୍, ଏଠାନେ ବର୍ତ୍ତମାନ ତକ୍ ତିନିଟା ଲାଇନ୍ ବନିଛେ। ଆଉ ଷ୍ଟେସନ ବିଲ୍ଡିଂରୁ ଜଷ୍ଟ 1-1.5 କିଲୋମିଟର ଆଗେ ଆମର୍ ପୁରୁଣା କଟକରୁ ଆଠମଲ୍ଲିକ ରାସ୍ତା, ଯେନ୍ଟା କି ପାଖାପାଖି ପୁରୁଣା କଟକ ସହରରୁ 20 କିଲୋମିଟର। ଆଉ ଏଠାନେ ଦେଖୁନ୍, ଆମର୍ ଷ୍ଟେସନରେ ଆମର୍ ଡ୍ରେନ୍ କାମର୍ ଲାଗି ଇନ ନାଲ୍ ଯେନ୍ ଦେଇଛେ, ଇ ସାଇଡ଼ରେ ଗୁଟେ ନାଲଟେ ଅଛେ, ନାଲରଟା ଡ୍ରେନେଜ୍ କାମ କମ୍ପ୍ଲିଟ୍ ହେଇ ସାରିଲାନ। ଆଉ ଇ ସାଇଡ଼ରେ ବି ଗୁଟେ ନାଲଟେ ଅଛେ, ସେ ନାଲର କାମ ବି କମ୍ପ୍ଲିଟ୍ ହେଇ ସାରିଲାନ। ମାଟି କାମ ଅନେକ କିଛି ବାକି ଅଛେ, କିନ୍ତୁ ପଟରିଟା ପଡ଼ି ଯାଇଛେ, ମାଟି କାମ ବି ଚାଲିଛେ। ଆଉ ତାର ବାହାରେ ଦେଖୁନ୍, ଷ୍ଟେସନ ବିଲ୍ଡିଂର ଛାତ ତ ପଡ଼ି ଯାଇଛେ, ବାକି ତକ ପ୍ଲାଷ୍ଟରିଂ ନାଇଁ ହେବାର୍। ଆଉ ବର୍ତ୍ତମାନ ବହୁତ ତେଜ ରଫ୍ତାରରେ ଷ୍ଟେସନ ବିଲ୍ଡିଂର କାମ ଯେହେତୁ ଚାଲିଛେ, ସମସ୍ତଙ୍କର ଅନୁମାନ ଯେ ବହୁତ ଜଲ୍ଦି ଆମର୍ ପୁରୁଣା କଟକ ରେଲୱେ ଷ୍ଟେସନର ଷ୍ଟେସନ ବିଲ୍ଡିଂ କାମ ସରବାର ସାଙ୍ଗେ ସାଙ୍ଗେ ସବୁ କାମ କମ୍ପ୍ଲିଟ୍ ହେଇଯାଇପାରେ। ଆଉ ଷ୍ଟେସନର ଛାତ ଉପରେ ଆମର ଯେନ୍ଟା କି ଅନ୍ୟ ଷ୍ଟେସନ ମାନକୁ ଯେନ୍ତା ରୁଫ୍‌ରେ ଗୁଟେ ଡିଜାଇନ ବନୁଛେ, ବୋଧହୁଏ ସେନ୍ତା ଡିଜାଇନ ଆଜି ବନା ହଉଛେ, ତାର କାମ କରା ହଉଛେ। ବହୁତ ଲୋକଙ୍କର ଆଶା ଥିଲା ଯେ ପୁରୁଣା କଟକ ତକ୍, ଯେନ୍ଟା କି ଆମର ସୋନପୁର ସହରରୁ ଆରାଉଣ୍ଡ 75 କିଲୋମିଟର ହେବା, 75 କିଲୋମିଟର ହେବା, ସେ 75 କିଲୋମିଟର ତକ୍ ରେଲ୍ ଚାଲିଯିବା ବୋଲି ବହୁତ ଲୋକଙ୍କର ବିଶ୍ୱାସ ଥିଲା। ବଟ୍ ଅନଫର୍ଚୁନେଟଲି ସେ ସ୍ୱପ୍ନଟା ବର୍ତ୍ତମାନ ବି ମାନେ ପୂରା ନାଇଁ ହୁଏ। କିନ୍ତୁ ଯେନ୍ ହିସାବେ ଟ୍ରାକ୍ ରେଡ଼ି ହଉଛେ, ଯେନ୍ ହିସାବେ କାମ ଚାଲିଛେ, ବହୁତ ଜଲ୍ଦି ଆମର ବୌଦ୍ଧ ଜିଲ୍ଲାର ରେଲୱେ ଟ୍ରାକ୍‌ରେ ଟ୍ରେନ୍ ଦୌଡ଼ିବା, ସମସ୍ତଙ୍କର ଆଶା ପୂରଣ ହେବା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।